ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କ ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ବିଶେଷ ଖବର ନେଇକରି। ଦର୍ଶକ ବନ୍ଧୁ, ଏଖେନ୍ ଆପଣମାନେ ଜାନୁଥିବେ ଯେନ୍ତା କି ଇୟର ଏଣ୍ଡ ହେଲାନ, ଆଉ ଯେନ୍ତା କି ଘୋଷଣା ବି ହେଇଯାଇଥିଲା ଯେ 1 ତାରିଖ ନୁ ସୁନ୍ଦରଗଡ଼ ପ୍ରତିଷ୍ଠା ଦିବସ ପାଳନ ହେବା। 1 ତାରିଖ ଦିନ ଆପଣ ଯେନ୍ତା ଜାଣିଛନ୍, 1948 ମସିହା ଜାନୁଆରୀ 1 ତାରିଖ ଆମ ସୁନ୍ଦରଗଡ଼ ଗଠନ ହେଇଥିଲା, ସୁନ୍ଦରଗଡ଼, ଆଧୁନିକ ସୁନ୍ଦରଗଡ଼ ଜିଲ୍ଲା। ସେ ଦିନକେ ଆମେ ସୁନ୍ଦରଗଡ଼ ଜିଲ୍ଲା ପ୍ରତିଷ୍ଠା ଦିବସ ରୂପେ ପାଳନ କରସୁଁ। ଆଉ ଯେନ୍ତା ନିର୍ଣ୍ଣୟ ହେଇସାରିଥିଲା ଯେ 1 ତାରିଖ ପ୍ରତିଷ୍ଠା ଦିବସ ପାଳନ ହେବା, ଆଉ 2 ତାରିଖ ନୁ ମାନେ ଯତ୍ରା ଆରମ୍ଭ ହେବା କହିକିରି ହେନୁ ମାନେ ଷ୍ଟାର୍ଟ ହେଇଯିବା ଲୋକ ମହୋତ୍ସବ କହିକିରି। କିନ୍ତୁ ପୂର୍ବତନ ପ୍ରଧାନମନ୍ତ୍ରୀ ମନମୋହନ ସିଂ ଯେନ୍ ମୃତ୍ୟୁବରଣ କରଲେ, ସେଥିର୍ ଲାଗି ରାଷ୍ଟ୍ରୀୟ ଶୋକ ମନାଯାଉଛେ 7 ତାରିଖ ତକ୍, 7 ଦିନ, ସରି। ହେଲେ ସେଟା 1 ତାରିଖ ସରୁଛେ, ଆଉ ନିଶ୍ଚିତ ଭାବରେ 1 ତାରିଖ ପ୍ରତିଷ୍ଠା ଦିବସ ପାଳନ ହେବାର କଥା, କିନ୍ତୁ ରାଷ୍ଟ୍ରୀୟ ଶୋକ ଥିବାରୁ ପ୍ରତିଷ୍ଠା ଦିବସ ପାଳନ ନି କରାଯାଏ କହିକିରି ମାନେ ପ୍ରଶାସନ କହିଛେ। କିନ୍ତୁ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଇଟା ମାନେ ଦୋରାୟ ଭି ଅଛେ ତାର ଉପରେ। ଯେନ୍ତା ମାନେ ଏଖେନ୍ ଯଦି ପ୍ରତିଷ୍ଠା ଦିବସ ପାଳନ କରା ନି ଯାଏ, ଯଦି ଇ ଡେଟ୍ ଭିତରେ ଯଦି ଆମର ଉତ୍କଳ ଦିବସ, ଯେନ୍ତା ଓଡ଼ିଶା ଗଠନ ଦିବସ ପଡ଼ିଥିତା, କି ଜାନୁଆରୀ 26 କି ଅଗଷ୍ଟ 15, ମାନେ ସ୍ୱାଧୀନତା ଦିବସ ହଉ କି ଗଣତନ୍ତ୍ର ଦିବସ ହଉ ପଡ଼ିଥିଲେ କେନ୍ତା ନିଶ୍ଚିତ ଭାବରେ ପାଳନ କରାଯିତା କମ୍ ବେଶୀ ହିସାବରେ। ଆଉ କାଲ୍ ଯେନ୍ତା କି ହକି ବି ଆରମ୍ଭ ହେଲା, ହୁଏତ ଉତ୍ସବ ନି ହେଇ, କିନ୍ତୁ ହକି ବି ଆରମ୍ଭ ହେଲା ଆଉ ହକି ବି ଚାଲିଛେ। ଯେନ୍ତା କି ଆମର ସୁନ୍ଦରଗଡ଼ଟା ମା ମାଏଟାଏ ଆମର, ଆଉ ସୁନ୍ଦରଗଡ଼ ଥି ଏତ୍କି ଲୋକ୍ ମାନେ ଜନମ ନେଇଛନ୍, ବିଭିନ୍ନ ଜାଗାରେ ନିଜର ସେବା ବି ଯୋଗଉଛନ୍। ଆଉ ଯେନ୍ତା କି ସୁନ୍ଦରଗଡ଼ ଜିଲ୍ଲା କେତେ ରୟାଲ୍ଟି ଦଉଛେ ସରକାରକେ, ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ଉଭୟ ମାନେ ରୟାଲ୍ଟି ନଉଛନ୍ କୋଟି କୋଟି ଟଙ୍କାରେ। କିନ୍ତୁ ଏଖେନ୍ ସୁନ୍ଦରଗଡ଼ ଜିଲ୍ଲାର ମାନେ ପ୍ରତିଷ୍ଠା ଦିବସ ପାଳନ କରବାରେ ମାନେ କୁଣ୍ଠାବୋଧ କରୁଛନ୍। ହୁଏତ ମାନେ ପୂର୍ବତନ ପ୍ରଧାନମନ୍ତ୍ରୀଙ୍କର ମାନେ ମୃତ୍ୟୁର ଶୋକ ମନାଯିବାର କଥା, ରାଷ୍ଟ୍ରୀୟ ଶୋକ, ଠିକ୍ କଥା, କିନ୍ତୁ ପ୍ରତିଷ୍ଠା ଦିବସ ବି ପାଳନ ହେବାର କଥା ମୋର୍ ରାୟରେ। କିନ୍ତୁ ପ୍ରତିଷ୍ଠା ଦିବସ ପାଳନ ନି କରାଯାଏ କହିକିରି ପ୍ରଶାସନ ରୋକ ଠୋକରେ ମନା କରିଦେଇଛେ। ଇଟା ବହୁତ ଦୁଃଖର ବିଷୟ। ଯେନ୍ତା ଆମର୍ ମା'ର ଜନ୍ମଦିନ ନିଶ୍ଚିତ ଭାବରେ ମନାଯିବାର କଥା। ମାନେ ହୁଏତ କେକ୍ କଟା ନି ଯାଉ, ହୁଏତ ମାନେ ସେଲିବ୍ରେସନ୍ ନି ହଉ, କିନ୍ତୁ ସାଧାରଣ ହିସାବରେ ମିଟିଂ ହେଇକିରି ଗୁଟେ ସଚେତନ ଭି କରାଯିବାର କଥା ଲୋକକେ ଯେ ଇ ଦିନ ଆମର ସୁନ୍ଦରଗଡ଼ ଜିଲ୍ଲା ପ୍ରତିଷ୍ଠା ହେଇଥିଲା। ସଚେତନ କରାଯିବାର କଥା କାଏଁ ଯେ କହୁଛେଁ, ଆପଣମାନେ ଯାଇକିରି ଦେଖୁନ୍, ସୁନ୍ଦରଗଡ଼ ସହର ଥି ବୁଲିକିରି ଦେଖୁନ୍ କି ସୁନ୍ଦରଗଡ଼ ଜିଲ୍ଲାର ଅନ୍ୟାନ୍ୟ ଜାଗା ଥି ଆପଣ ଦେଖବେ, ମାନେ ବଡ଼ଦିନ 25 ଡିସେମ୍ବର ହଉ କି ନୂଆ ବରଷର ମାନେ ହୋର୍ଡିଂ ସବୁ ଲାଗିଛେ, ବିଭିନ୍ନ ନେତା ମନ୍ତ୍ରୀ ହୋର୍ଡିଂ ଦେଇଛନ୍, ନବବର୍ଷ ପାଳନ ଲାଗି ଶୁଭେଚ୍ଛା ଦେଇଛନ୍। କିନ୍ତୁ ସୁନ୍ଦରଗଡ଼ ଜିଲ୍ଲା ଥି ଯେନର୍ ପାଏନ୍ ପବନ ଥି ବଢୁଛନ୍, ଯେନର୍ ମନ୍ତ୍ରୀ ମାନେ, ଯେନର୍ MLA, MP ମାନେ ଭୋଟ ନେଇଛନ୍, ଯେନ୍ ସାତ ସାତଟା MLA, ଗୁଟେ MP, ତାର୍ ଭିତରୁ ମାନେ ମନ୍ତ୍ରୀ ବି ହେଇଛନ୍, ସେମାନେ କେଭେ ଚିନ୍ତା କରୁଛନ୍ କେଁ ସୁନ୍ଦରଗଡ଼ର ଗରିମା ବିଷୟରେ? ଆପଣ ହୋର୍ଡିଂ ଯାଇକିରି ଦେଖୁନ୍, ଏକା ଦୁକା ଛାଡ଼ିଦେଲେ ଆଉ କେହି ପ୍ରତିଷ୍ଠା ଦିବସ ଉପଲକ୍ଷେ ସୁନ୍ଦରଗଡ଼ବାସୀକେ ଶୁଭେଚ୍ଛା ଦେଇଛନ୍ କେଁ? ଖାଲି ଇଂରାଜୀ ନବବର୍ଷ ଆଉ ବଡ଼ଦିନକେ ସେମାନେ ଶୁଭେଚ୍ଛା ବାର୍ତ୍ତା ଦେଇଛନ୍, କିନ୍ତୁ ଆମର ଯେନ୍ ଜାନୁଆରୀ 1 ପ୍ରତିଷ୍ଠା ଦିବସ ଲାଗି କିଏ ଶୁଭେଚ୍ଛା ବାର୍ତ୍ତା ଦେଇଛନ୍ କେଁ? ବେଲେ ଆମେ କେନ୍ତା ଭାବମା ଯେ ସାଧାରଣ ଲୋକ୍ ସଚେତନ ହେବା? ଇନର୍ ଯେନ୍ ନେତାମାନେ ଅଛନ୍, ଯେନ୍ ମାନେ ପାର୍ଲାମେଣ୍ଟରେ ଆମକେ ପ୍ରତିନିଧିତ୍ୱ ଦଉଛନ୍, ଯେନ୍ ମାନେ ବିଧାନସଭାରେ ପ୍ରତିନିଧିତ୍ୱ ଦଉଛନ୍, ସେମାନକେ ହିଁ ଜନା ନିନ ଯେ ଜାନୁଆରୀ 1 ପ୍ରତିଷ୍ଠା ଦିବସ ଆଏ ଜିଲ୍ଲାର କହିକିରି। ଆଉ ଯଦି ଜନା ଥିତା, ନିଶ୍ଚିତ ଭାବରେ ସେ ହୋର୍ଡିଂରେ ପ୍ରତିଷ୍ଠା ଦିବସ ଜାନୁଆରୀ 1 ଉପଲକ୍ଷେ ସାଧାରଣ ଲୋକକେ ଶୁଭେଚ୍ଛା ଦେତେ। ଏତ୍କି ବରଷ ନୁ, ହୁଏତ ମିନିମମ୍ କିଛି ବରଷ ନୁ ପାଳନ ହେଇକରି ଆସୁଛେ ପ୍ରତିଷ୍ଠା ଦିବସ, ହେଲେ ବି ଯେନ୍ ନେତା ମନ୍ତ୍ରୀ ମାନକର୍ ମାନେ କାନ୍ ଥି ନି ଢୁକବାର୍। ଖାଲି ଆଜ୍ ମୁଇଁ ଆମର ଯେନ୍ ସ୍ଥାନୀୟ ବିଧାୟକ ଅଛନ୍, ସଦର ବିଧାୟକ ଯୋଗେଶ କୁମାର ସିଂ, ସେ ଦେଖଲି ଯେ ଦେଇଛନ୍ ମେ ବି ହୋର୍ଡିଂରେ ପ୍ରତିଷ୍ଠା ଦିବସ ଲାଗି, କିନ୍ତୁ ଏଖେନ୍ ଦେଖୁନ୍, ବାକି ଯେନ୍ ଅଛନ୍, ସାତ ସାତଟା MLA ଦେଇଛନ୍ କାଁ, ସରି, ଛଅଟା MLA ଦେଇଛନ୍ କାଁ, ତାର୍ ସାଙ୍ଗେ ସାଙ୍ଗେ ଆମର MP ମହୋଦୟ ଦେଇଛନ୍ କାଁ? ନିଶ୍ଚିତ ଭାବରେ ସୁନ୍ଦରଗଡ଼ ନୁ କମେଇ ଖାଉଛନ୍, ସୁନ୍ଦରଗଡ଼ ନୁ ମାନେ ଇନୁ ଭୋଟ ପାଇଛନ୍, ସୁନ୍ଦରଗଡ଼ର ଲୋକମାନକର୍ ନୁ ଇନୁ କୋଟି କୋଟି ଟଙ୍କା ରୟାଲ୍ଟି ଯାଉଛେ, କିନ୍ତୁ ମାନେ ସୁନ୍ଦରଗଡ଼ ବିଷୟରେ କେହି ଚିନ୍ତା ନି କରବାର୍। ବହୁତ ଦୁଃଖର ବିଷୟ ଯେ ପ୍ରତିଷ୍ଠା ଦିବସ ପାଳନ କରାଯାଉ କହିକିରି ବି କେହି ନି କହବାର୍। ମୋର୍ ଇଚ୍ଛା ଆଉ ମାନେ ଅନ୍ୟାନ୍ୟ ଯିଏ ସୁନ୍ଦରଗଡ଼ ପ୍ରେମୀ, ସୁନ୍ଦରଗଡ଼ର ବାସିନ୍ଦା ମାନଙ୍କର ବି ଇଚ୍ଛା ଅଛେ ଯେ ପ୍ରତିଷ୍ଠା ଦିବସ ନିରାଡମ୍ବରେ ବି ପାଳନ ହେବାର୍ କଥା। ସ୍ଥାନୀୟ ବିକାଶ ଭବନରେ ହଉ କି ଅନ୍ୟାନ୍ୟ ଜାଗା ଯେନ୍ସିନେ ବି ପ୍ରଶାସନ ଠିକ୍ କରିକିରି ସାମାନ୍ୟ ମିଟିଂ କରିକିରି ବି ଲୋକକେ ସଚେତନ କରବାର୍ କଥା ଯେ ଆଜ୍ ସୁନ୍ଦରଗଡ଼ ଜିଲ୍ଲାର ପ୍ରତିଷ୍ଠା ଦିବସ ଆଏ। କାଏଁଯେ କି ଆପଣମାନେ ଜାନିଛନ୍, ସର୍ବୋପରି ଆଏ ମା ମାଏଟ୍। ଯଦି ଆମେ ମା ମାଏଟ୍କେ ସମ୍ମାନ ନି ଦେଇଦେମା, ଆମର୍ ଯଦି ମାତୃଭୂମିକେ ଆମେ ଯଦି ସମ୍ମାନ ଜଣେଇ ନି ପାରମା, ହେଲେ ଆମର୍ ଇ ଜୀବନ ନିଶ୍ଚିତ ଭାବରେ ବେକାର ଆଏ। ଦର୍ଶକ ବନ୍ଧୁ, ଇ ଭିଡ଼ିଓ ଆପଣକେ କେନ୍ତା ଲାଗୁଛେ? ଯଦି ଭଲ୍ ଲାଗୁଛେ, ତାକେ ସେୟାର କରୁନ୍, ଲାଇକ୍ କରୁନ୍। ଆପଣ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଜଏନ୍ କରୁନ୍। ଆପଣ ଭାବୁଛନ୍ ଯଦି ସୁନ୍ଦରଗଡ଼ ପ୍ରତିଷ୍ଠା ଦିବସ ନିରାଡମ୍ବରେ ପାଳନ ହେଇପାରବା, ହେଲେ ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ଜନଉନ୍, ଜିଲ୍ଲାପାଳକେ ଜନଉନ୍, ମାନ୍ୟବର ମୁଖ୍ୟମନ୍ତ୍ରୀକେ ବି ଜନଉନ୍ ଯେ ସୁନ୍ଦରଗଡ଼ ପ୍ରତିଷ୍ଠା ଦିବସ ପାଳନ କରାଯାଉ ନିରାଡମ୍ବର ଭାବରେ। ନିଶ୍ଚିତ ଭାବରେ ହୁଏତ ଆପଣଙ୍କର କଥା ଜିଲ୍ଲାପାଳ ନିକେ ପହଞ୍ଚବା, ହୁଏତ ଆପଣଙ୍କର କଥା ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ମାଝୀ ନିକେ ପହଞ୍ଚବା। କାଏଁଯେ କି ନିଶ୍ଚିତ ଭାବରେ ସୁନ୍ଦରଗଡ଼କେ ସେ ଯେତେବେଲେ ମୁଖ୍ୟମନ୍ତ୍ରୀ ହେଲେ, ତାର୍ ବାଦ୍ ନୁ ସମ୍ମାନ ଦେଇ ଆସୁଛନ୍। ଯେନ୍ତା ମୁଇଁ କହେଲି, ଜତ୍ରା ମହୋତ୍ସବକେ ବି ଆସବେ କହିକିରି ସେ ହଁ କହିଛନ୍। ନିଶ୍ଚିତ ଭାବରେ ଆମର୍ ଇ ଦାବି ପୂରଣ ହେବା କହିକିରି ଆମେ ଭାବମା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଯିବାର ଆଗରୁ ଫେର୍ କହେବି ଯେ ଆପଣମାନେ ଚାହୁଁଛନ୍ ଯଦି ଏଇ ପ୍ରକାର ଭିଡ଼ିଓ ଆପଣଙ୍କର ସାମ୍ନାଥି ଆସୁ, କେନ୍ସି ଜିନିଷ୍ ଲୁକି ନି ଯାଉ, ହେଲେ ଆପଣମାନେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।